ୱାଗୋ। ଇସ୍, ଇସ୍, ଇସ୍। ମତେ ଟିକେ ବଡ଼ ହେଇଗଲା ନା ଲାଗୁଛେ ରେ। ଯେନ୍ ଯେନ୍ ବାଟେ ତାର ମା ନାଇଁ ଯାଏ, ସବୁ ବାଟେ ଉଜେଇ ଦଉଛେ। ନାଇଁ, ଭେରି ଗୁଡ୍ ବୋଲଛେ ମକୁଆ ତତେ, ଭେରି ଗୁଡ୍, ଭେରି ଗୁଡ୍। ହେନ୍ତା କାମ କରୁଥିବୁ ନା ସବୁଦିନ ଖୁସ୍ ଥିସୁ। ଏ ମା, ହେ ବାଟକେ ଉଜେଇ କର କେଚରା ଫିକବାର ଅଛେ, ଖାଲ ବାଟକେ ନାଇଁ ସେ। ଖାଲ ବାଟ ନି କରବାର, କେଚରାକେ ହେ ବାଟ ନେମି। ତ ଇଆଡ଼େ କାଏଁ ଉଜେଇ ଆନୁଛୁ? ଇଆଡ଼ୁ ଉଜେ ନେ। ଏଇ। ଇଆଡ଼ୁ, ଇଆଡ଼ୁ, ହଁ। ଇଆଡ଼ୁ ଏନ୍ତା ଉଜା। ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସଭେ ଭଲ୍ ହେଇକରି ଥିବେ। ଶଙ୍ଖ ଘରକେ ଉଜେଇ ଯାଉଥିଲା ନେ। ହଁ, ତ ହେ ଘରଟା ଉଜାବୁ, ଆମରଟା ନି ଉଜାବୁ। ମୁଇଁ ତତେ ପେନି ବୁହିନି ଏଡ଼କି ବଡ଼ କନି, ଆମର ନି ଉଜାବୁ, ହେ ଘରଟା ଉଜେଇ ଯିବୁ ବୋଇଲେ ମୁଇଁ ତତେ ଛାଡ଼ମି ବୋଲଛୁ କାଏଁ? ମକେ ତ ଲଲକି କରିଦୁ କେନି। ହଁ, ତତେ ମୁଇଁ ଲୋହରା ଶାଲ୍‌କେ ନେମି କାଲକେ ବୋଲଛେଁ। ଆର୍ ବଡ଼ ଶାଲ୍ ବୁଆଲେ। ତତେ ତରଲାମି ଆର୍ ଲମ୍ବା କରି ପିଟାମି। ମୋର୍ ଏତ୍କି ଡେଙ୍ଗ୍। ମୋର୍ ଅଂଶିକା ତ ଦୁଆର୍ ବନ୍ଢଉଥିଲା, ମୁଇଁ କାଣା କର୍ମି, ଖୁରିଗିନା ଟିକେ ଖାଲି ମାଞ୍ଜବାର୍ ଥିସି, ସେଟା ବି ଦୁଇ ଚାରିଟା ବର୍ତନ ବାସନ୍, ଯେନ୍ଟା କି ଡେଲି ଡେଲି ଆମର୍ ଘରେ ଛେଟନେ ଛେଟନେ ବାହାରିସି। ତ ମୁଇଁ ଆସ୍ନି, ପଲଙ୍ଗ୍‌କେ ଟିକେ ଫାପରି ଦେଲି, ଫାପରି କରିକିନି କମ୍ବଲ୍ ମନ୍‌କେ ଟିକେ ଚହଟି ଦେଲି। ସକାଲୁ ସକାଲୁ ଇ କାମ୍ ଟିକେ କରିଦେଲେ କିନି ଭଲ୍ ଲାଗ୍ସି। ହେଟା ଅଲଗା କଥା ଯେ 9 ବାଜିଲେ ଫେର୍ ଥରେ ଯେନ୍ତାଟା ହେନ୍ତା ହେଇଯାଏସି ଆମର୍। ତ ଏନ୍ତା ଟିକେ ଚହଟି ଦେନି, ତାପରେ କିନି ଏବେକା ବନ୍ଢା ଚତରା କରିଦେମି। ମୁଇଁ ଘରକେ ବନ୍ଢାମି, ଅଂଶିକା ତ ଦୁଆର୍‌କେ ବନ୍ଢାଲା, ତ ହେଥିର୍ ଲାଗି ମୁଇଁ ପହେଲା ଘରକେ ବନ୍ଢେଇ ଦଉଛେଁ। ତ ଦୁଇଟା କ୍ୱାର୍ଟର ମତେ ବନ୍ଢାବାର୍‌କେ ପଡ଼୍ସି, ପର୍ଚି ଗୁଟେ ହେଲା, ଆର୍ ଆମର୍ ଶୁଇବାର୍ କ୍ୱାର୍ଟର ଗୁଟେ ହେଲା। ସେ କ୍ୱାର୍ଟର, ଯେନ୍ କ୍ୱାର୍ଟରରେ କିନି ଆମେ ଡେଲି ଡେଲି ନେଇ ବନ୍ଢାଉଁ, ସେନ ଚଉଲ୍ ଏନ୍ତା, ଚଉଲ୍ ଦାଏଲ୍ ଏନ୍ତା ଡବା ପତର୍ ଏନ୍ତା ଖାଲି ଅଛେ। ତ ଆମେ ସେ ଭିତରକେ ପ୍ରାୟ ଯାଉଁ ବି ନାଇଁ, ତ ଅବସ୍ଥା ବି ନାଇଁ ହୁଏ। ଯଦି ହେବା ବେଲେ କିନି ଦିନକ ଥରେ ବନ୍ଢାଲେ ବି ହେସି, ନାଇଁ ବନ୍ଢାଲେ ବି ହେସି, ହେନ୍ତା କିଛି ଅବସ୍ଥା ବି ନାଇଁ ହୁଏ ସେନ। ତ ଇନ ତାପରେ ମୁଇଁ ଆମର୍ କ୍ୱାର୍ଟରକେ ବନ୍ଢେଇ ଦେନି, ତାପରେ ପର୍ଚିକେ ବନ୍ଢାମି। ଆଜି ନୁଡା ଗଟା ଟିକେ ଘସ୍ମି, କାର୍ତ୍ତିକ୍ ମାସ୍ ଯେହେତୁ, ହେଥିର୍ ଲାଗି ଥରେକ୍ ଥି କିନି ସବୁ ଆଡ଼କେ ମୁଇଁ ବନ୍ଢେଇ ପକାସି। ଆର୍ ସେ ସାଇଡ୍‌ରେ କିନି ଖାଲି କାଠ୍ ଦୁରା ଗଦା ହେଇଛେ, ତ ମତେ ଜଣେ କହୁଥିଲେ କାଠ୍ କେ ଯଦି ଉପରେ ରଖିଦେତ ବେଲେ ଭଲ୍ ହେତା ବୋଲିକରି। ତ ଉପରେ ରଖବାର୍ ଲାଗି ବି ତ ସବୁ ମଚା ଗାଡ଼ବ, ତାର୍ ପରେ ସେ ଉପରେ ନା ପଟା ପୁଟି ଦେବ, ତାର୍ ପରେ ଯାଇକରି ରଖିପାରବ। ହେନ୍ତା ହେନ୍ତା ତ ଉପରେ ରଖି ନାଇଁ ହୁଏ, ତ ହେତ୍କି ଆର୍ କିଏ କରବା ବୁଆ, ଥାଉ ପଛେ ବେନି, ଆର୍ ମୁଇଁ ହେନ୍ତା କରି ଗଦେ ଗଦେ ରଖିଦେଇଛେଁ। ଗଦାଲା ସାଙ୍ଗେ ଏଖା ଅଛେ ବୋଲେ। ତ ତାର୍ ପରେ ମୁଇଁ ଏବେକା ପର୍ଚିକେ ବି ଭଲସେ କରି ଉଜେଇ ପକାମି ସବୁ ବାଟେ। ଯେତେ ଥର ଉଜାଲେ ବି କିନି କେଚରା ତ ସବୁବେଲେ ବାହାରୁଥିସି, ଆର୍ ଆମେ ବି ସବୁବେଲେ ଉଜଉ ଏଖା ଥିସୁଁ ଜାନିଛ ତ। ତ ଇନ ତାର୍ ପରେ କିନି ସବୁ ବାଟେ ମୁଇଁ ଉଜେଇ ଉଜା ଦେମି, ଆରୁ ନୁଢା ଟିକେ ଘସ୍ମି। ଖର୍ସି ଟିକେ ବାଗି ମୁଇଁ ଚୁରେଇ ଆନିଛେଁ ଗୁଟେ ଘରନୁ ଯାଇକରି, କାଁ କରମି ଆରୁ। ତ ଏକ୍ଚୁଆଲି କିନି ଖର୍ସି ମିଲବାର୍ ନାଇଁ, ତ ଇଟା ମୁଇଁ ବନେଇଥିନି ଚୁଇଲ୍, ଯେନ୍ଟା କି ଆଏଜ୍ କିନି ଟିକେ ବାଗି ଖରାରେ ଦେଇଦେସି, ଟିକେ ଶୁଖବା। ଶୁଖଲା ପରେ କିନି ଇଟାର ଫେର୍ ଆର୍ ବାକି କାମ୍ କରମି, ଯେନ୍ଟା କି ଆପଣମାନେ ନେକ୍ସଟ ଭ୍ଲଗ୍ ଭିଡ଼ିଓରେ ଦେଖିପାରବେ। ତ ଆଏଜ୍ କିନି ମତେ କିନି ଯିବାର୍ ବି ଅଛେ ସିନାପାଲି, ତ ହେଥିର୍ ଲାଗି ମୁଇଁ ଟିକେ ତରବର୍ ବି ହଉଛେଁ। ସକାଲ 7 ବଜାର ବସ୍‌ରେ ଯିମୁ ବୋଲିଥିନୁ, ତ ବସ୍ ଆଜ୍ ଜଲ୍ଦି ଆସିକି ଜଲ୍ଦି ପଲେଇଗଲା, ହେଥିର୍ ଲାଗି ମୁଇଁ ନୁଡ଼ା ଗଟା ଟିକେ ଘସି ପକାସି ଯାଇକରି, କାଏଁ ଲାଭ୍ ତାଲି ହେନ୍ତା ହେଲେ ବେନି। ତ ଇନ ଖର୍ସି ଚୁତେ ବାଗି କିନି ସେଟା ବି ଆନିଥିନି, ସେଟା ବି ଖର୍ସି ମିଲବାର୍ ନାଇଁ, କାରଣ କାର୍ତ୍ତିକ୍ ପୁନି ଅଛେ। କାର୍ତ୍ତିକ୍ ପୁନି ଆଗରୁ କିନି ସବୁ ଲୋକ୍ ଲିପା ଘସା କରସନ୍ ଘର୍ ଦୁଆର୍‌କେ, ତ ହେଥିର୍ ଲାଗି ଖର୍ସି ବିଲକୁଲ୍ ନାଇଁ ମିଲବାର୍। ତ ଇଟା ମୁଇଁ କିନି ଗଲି ଆର୍ ଦେଖିଲି ଆଗେ ପଛେ ଇଆଡ଼େ ସିଆଡ଼େ ଆଗ୍ ପଛ୍, ଆରୁ ତାର୍ ପରେ କିନି ଗୁଟେ ଚୁତା ବେଟି କରି ଘରକେ ଭାଗି ଆସ୍‌ନି। ତ ଖାଲି ଘର୍ ଘରକେ ଲିପି ପାରମି ଆର୍ ଦୁଆର୍ ଭର୍ ନାଇଁ ମିଲବାର୍, ଖର୍ସି ଟୋଟାଲି ନାଇଁ ମିଲବାର୍। ତ କାଏଁ କରି ପାରମା, ବାଟେ ଘାଟେ ବି ନାଇଁ ମିଲବାର୍ କି କାର୍ ଗୁହାଲ୍‌କେ ଯିବ ବେଲେ ବି ନାଇଁ ମିଲବାର୍। ତ ହେଥିର୍ ଲାଗି ଘର୍ ଘର୍ ଖାଲି ଘସି ଦେମି। କାର୍ତ୍ତିକ୍ ପୁନି ଯେହେତୁ ଆସୁଛେ ନା, ତ କାଲ୍‌କେ ଘସି ପାରମି, ନାଇଁ ଘସି ପାରମି, କାଲ୍‌କେ ମିଲବା, ନାଇଁ ମିଲବା। ଆଏଜ୍ ମିଲିଛେ ବେଲକେ ଆଏଜ୍ ହି ଘସି ପକାସି ବେନି ବଲ ତ। ତାର୍ ପରେ ଇନ ପହେଲା ରନ୍ଧା ଘରୁ ମୁଇଁ ଆରମ୍ଭ କନି, ଆରୁ ରନ୍ଧା ଘରର୍ ତଲ୍‌କେ ଟିକେ ମାଏଟ୍ ଲିପି ଦେମି ବୋଲିଥିନି, ଲେକିନ୍ ମାଏଟ୍ ଆନି ନାଇଁ ଦେଲେ। ବାପାକେ ବି କହିଥିଲି ମାଏଟ୍ ଟିକେ ଆନିଦେବ ଗୋ ବୋଲିକରି, ବାପା ବି ନାଇଁ ଆନିଦେଲେ, ତ ହେଥିର୍ ଲାଗି ମତେ ନୁଡ଼ା ଖାଲି ଘସବାକେ ପଡୁଛେ। ଆଉ ଇଥର କିନି ମୁଇଁ ଘରକେ ମାଏଟ୍ ଲିପି ନାଇଁ ପାରଲି, ତ ଥଉ ନା ଆର୍ କାଏଁ କରମି ତାଲି। ଏବେ ପଛକେ ଯଦି ଆନିଦେବେ ବେଲେ ଲିପମି ମଗଶିର୍ ମାସେ, କାର୍ତ୍ତିକ୍ ମାସେ ଆର୍ କେନ ଲିପି ହେଲା ତାଲି। ତ ଇଟା ଏବେ କିନି ପୂଜା ପାଠ୍, ଇ ନୁଡ଼ା ଛେରା ଘସା ଘୁସି କିନି ଇଟା ଚାଲିଥିବା ନା, ଜାନିଛ କିନି। ଏବେ ମଗଶିର୍ ପାଲି ହେବା 8 ଦିନେ ଥରେ ଯେନ୍ତା କଲେ ବି ଘସବ, ଦୁଆର୍ ଘରକେ ଟିକେ ଢଲା ପୁଛା କରବ, ନାଇଁ କେଁ? ଯେନ୍ତା କଲେ ବି କରବ। ବାକି ଦିନେ କିନି ଆମେ ହଦ୍ରାସୁଁ ବି ଯେ, ବୁଆ, କେତେ କରବ ଯେ ନାଇଁ କଲେ ସେ ନାଇଁ ମିଲଲା ବେଲକେ ବୋଲିକରି ନାଇଁ କେଁ ଏନ୍ତା ଭାବସୁଁ ବି। ଲେକିନ୍ ଯାହିଁରୁ ବି ଖୁଜି ଆନବ। ଏବେ ମଗଶିର୍ ପାଲି ମାନେ ବସାଲେ କିନି, କାର୍ତ୍ତିକ୍ ପୁନିରୁ କିନି ଷ୍ଟାର୍ଟ ହେସି। ତ ମଗଶିର୍ ପାଲି ମାନେ ବସାବ ବେଲକେ କିନି ଯେନ୍ ଆଡୁ ବି ଖୁଜି ନୁରି କରି ଆନବ, ଆନି କରି କିନି ତମେ ଘର୍ ଦୁଆର୍ କେ ଲିପା ପୁଛା ତ କରବ ଏଖା କରବ, ସେଟା ସୁନିଶ୍ଚିତ ଏଖା। ବାକି ଗୁଟେ କଥା ଏ ଯେ କିନି ଯେନ୍ତା ଘର୍ ଦୁଆର୍ ବି କିନି କାର୍ତ୍ତିକ୍ ମଗଶିର୍ ମାସେ ପୁରା ଝକଝକି ଯାଉଥିସି ରେ ବୁଆ। ଯାହାର୍ ଦୁଆର୍ କେ ଦେଖ ପୁରା ଚକାଚକ୍ ଦିଶୁଥିବା, ସୁନ୍ଦର୍ ନୁଡା କଟା ଘଷି କରି ଯେନ୍ କଲା ଟିକେ ଟିକେ ଦେଇ କରି ଯେନ୍ ରେତି ଦିଥିସନ୍ ନି, ଘର୍ ଦୁଆର୍ ପୁରା ଚକଚକି ଯାଉଥିବା। ଇଟା ଏ ନା ରେ ବୁଆ ଗୋ ବୋଲବ। ମୁଇଁ କିନି ହେନ୍ତା ଦେଖ୍ସି ବୋଲେ ତ ସବକର୍। ଆମର୍ ଦୁଆର୍ ବି କିନି ନୁଡା ନୁଡି ଟିକେ ଘଷି ଦେଇଥିମି ବେଲେ କିନି ସୁନ୍ଦର୍ ଦିଶୁଥିସି, ହେଥିର୍ ଲାଗି କହୁଛେଁ। ବହୁତ୍ ସୁନ୍ଦର୍ ଦିଶୁଥିସି। ବାକି ଦୁଆର୍ ଘର୍ କିନି ଚକଚକା ଦିଶୁଥିସି ଯେତେବେଲକେ କାର୍ତ୍ତିକ୍ ମଗଶିର୍ ମାସ୍ ହେସି କିନି, ସବୁ ଲୋକ୍ ନୁଡା ଛେରା ଘଷା ଘୁଷି କରସନ୍ ବେଲକେ ଦୁଆରେ ନା ବସି କରି ଖାଇବାର୍ ମଜା ଯେନ୍ ଥିସି ନାଇଁ କେଁ, ସେ ଜିନିଷଟା ହିଁ ଅଲଗା ପ୍ରକାର୍ ଥିସି, ହେ କିନି? ତ ମୁଇଁ ଝଟପଟ୍ ସେ କିନି ସବୁ ଆଡ଼କେ ଘଷି ଦଉଛେଁ। ଆର୍ ଗୁଟେ କଥାଟେ କହେବାର୍ ଲାଗି ଚାହୁଁଛେଁ ଯେ ମୁଇଁ ଗୁଟେ ଭିଡିଓ ଦେଖୁଥିଲି ବଲ ତ ଯେ ସେନ କିନି ସେ ଟୁକେଲ୍ ବହୁତ୍ ସୁନ୍ଦରୀ ଦିଶିସି, ଆର୍ ସେ ତାର୍ ବର ଯେନେ କେଁ ତାହାର କିନି ଏନ୍ତା ଟିକେ ବେମାର୍ ହେଇଥିସି। ତ ସେନୁ କିନି ମତେ ଏନ୍ତା ଫିଲ୍ ହେଲା ଯେ କିନି ଇ ଜିନିଷଟା ଆପଣମାନଙ୍କ ସାଙ୍ଗେ ବି ସେୟାର୍ କରବାର୍ କଥା ବୋଲିକରି। ମଣିଷ୍ କିନି ଯେନ୍ତା ବି ଦିଶୁଥାଉ, ଯାହାକେ ଆମେ ଭଲ୍ ପାଉଥିସୁଁ କିନି ସେ ଆମର୍ ନଜରରେ ବହୁତ୍ ସୁନ୍ଦର୍ ଦିଶୁଥିସି ବାଗି ଲାଗ୍ସି। ମାନେ ସେ ଦୁନିଆର୍ ଲାଗି ସେ କେନ୍ତା ଦିଶୁଛେ ସେଟା ଅଲଗା କଥା, ଲେକିନ୍ ସେ ଆମର୍ ଲାଗି ସବୁବେଲେ ସୁନ୍ଦର୍ ଦିଶୁଥିସି। ଯଦି ପିଲା ହଉ କି ଟୁକେଲ୍ ହଉ, ଆରୁ ତାର୍ ଛଡ଼ା କିନି ଦୁନିଆରେ କିଏ ବି ସୁନ୍ଦର୍ ନାଇଁ ଦିଶନ୍। ଯଦି ଆମେ ଟୁକେଲ୍ ମାନେ କିନି ଯଦି କାହାକେ ଯଦି ଭଲ୍ ପାଉଛୁଁ ମନ୍ରୁ, ସେ ଯେନ୍ତା କିଚକିଚା ଦିଶୁଥିଲେ ବି କିନି ସେ ତମର୍ ନଜରରେ କିନି ହ୍ୟାଣ୍ଡସମ୍ ହିଁ ଦିଶବା, ଜାନିଛ। ଆରୁ ତାହାର୍ ଲାଗି ପୁରା ମାନେ ଦୁନିଆରେ ଯେତେ ସୁନ୍ଦରା ପିଲା ଥିଲେ ବି କିନି ସେ ତମକେ ମାନେ ନାଇଁ ଏ, କିଛି ନାଇଁ ଏ ବାଗି ଲାଗ୍ବା, ଜାନିଛ। ତ ଇନ ଅଂଶିକା କିନି ବ୍ରଶ୍ କରୁଥିଲା ଆର୍ ଫେର୍ ପାସରି ଦେଇକରି ଫେର୍ ଯାଉଛେ, ଦେଖୁଛ, ମୁହଁ ଧୁଇ ଦଉଛେ, ଟୁଣ୍ ଧୁଇ ଦଉଛେ। ଆମର୍ ଅଂଶିକାର ତ କଥା ହିଁ ଅଲଗା ପ୍ରକାର୍ ରେ ବୁଆ। ପେନ୍ ଛିନିଥିଲା ବଲ ତ ମୋର୍ ଟୁକିଲ୍ କମ୍ କାମ୍ ନାଇଁ କରେ, ସେ ବି କାମ୍ କରସି। ତାପରେ ମୁଇଁ କିନି ଇନ ଇଟା ସବୁକେ ମାନେ ଜାଖିଦେନି, କପଡ଼ା ଲତାକେ ଜାଖିଦେଲି। ତାପରେ କିନି ଫେର୍ ସୋର୍ କଲା ଯେ ବ୍ରଶ୍ ଛାଡ଼ି ଦେଇଛେଁ ଗୋ ମା, ନେଇକରି ଯାଏସିଁ ବୋଲସି। ତୁଇ କେନ୍ତା ସବୁ ଜିନିଷ୍ ପାସରି ପାସରି ଯାଏସୁ ଏନି ତାହାପରେ ତାହାକେ। ତ ମୁଇଁ କିନି ଇନ ଗଧା ବୁଡ଼ା ସାରି କରି କିନି ଆସ୍ନି ଭିଡିଓ ଅପଲୋଡ୍ କରବାର୍ ଲାଗି। ରୋଡ୍ ନିକେ ଖରା ବହୁତ୍ ତୁଡ଼େ ଦଉଛେ ରେ ବୁଆ, ମୁହଁ ଜଲିଗଲା ନା। ତାରପରେ ମୁଇଁ ଘରକେ ଆସ୍ନି ଆରୁ ଏବେକା ମୁହଁକେ ଟିକେ ଦେଖୁଥିନି, ସୁନ୍ଦରୀ ଦିଶଛେ ରେ, ଯେନ୍ତା ବି ଦିଶେ ଫିଲ୍ଟର ଲଗେଇ ତ ବହୁତ୍ ସୁନ୍ଦରୀ ଦିଶଛେ ଲାଗୁଥିଲା ମତେ। ମୁଇଁ ନିଜକେ ନିଜ୍ ଭଲ୍ ପାଏସି କିନି, ହେଥିର୍ ଲାଗି ମୁଇଁ ନିଜେ ହିଁ ସୁନ୍ଦରୀ ସୁନ୍ଦରୀ ଦିଶୁଥିସି। ଆର୍ କାହାକେ କାଣା ଭଲ୍ ପାଇକରି ମନ୍ ଦୁଖାବ ରେ ଭାଇ, ମନ୍ ନାଇଁ ଦୁଖାଅ, କାହାକେ ଭଲ୍ ନାଇଁ ପାଅ। साजन को बना लूंगी अंगूठी का नगीना। ଭାବି ତ ଥିଲୁ ଆଜ୍ ଯିମୁ ବୋଲିକି 7 ବଜେ ବସ୍ରେ, ସେଥିର୍ଲାଗି ମୁଇଁ ବାସି ଦୁରା କରିଥିଲି, ଲେକିନ୍ ଯାଇ ନି ପାରଲୁ, କାଏଁଥିର୍ ଲାଗି 7 ବଜାର ଆଗରୁ ହିଁ ବସ୍ ଆସିଗଲା, 7 ବଜାର ଆଗରୁ ହିଁ ଭାଗି ଗଲା, ତ ଆମେ ଗାଧି ବୁଡ଼ି ପାରଲୁ ନି। ତ ଏବେ ବାସି ଗାବି ଦେସି, ତୁନ୍ ରାନ୍ଧମି, ଖାଇ ଖୁଆ ଯାଇ ଯିମା ଗୋଲ୍ଡ ଆନି। କେନ୍ତାଟା ବନା ହେଇଛି, ଏକ୍ସାଇଟମେଣ୍ଟରେ, ଖୁସ୍ରେ ଖୁସମ୍ ଖୁସି। ମୁଇଁ କିନି ଦେବ୍କେ ଯେତେ ବି ରାଗ୍ ହେଲେ ବି ମୋର୍ ମନ୍ର କେନ୍ ଜାଗା ଗୁଟେରେ କିନି ମୁଇଁ ସେମାନକେ ଟିକେ ଭଲ୍ ପାଏସିଁ ବଲ ତ। ଯେତେ ବି ରାଗ୍ ହୁଏ ଭଲ୍ ପାଏବା ତ, କାରଣ ଫାଷ୍ଟ ଲଭ୍ ଆର୍ ମୋର୍ ଲାଷ୍ଟ ଲଭ୍ ସେ ଏଖା ଥିଲେ। ତ ଯେବେ ବି ଦେଖ୍ସି କିନି, ତମେ ହେତେ ଖରାପ୍ ବି ନାଇଁ ଦିସ, ଭଲ୍ ତ ଦିସ, ଏନ୍ତା ଇ ୱାର୍ଡଟା ସବୁଦିନ୍ କହେସି। ତ କାଣା ମତେ କମ୍ ଭାବୁଛ କାଏଁ ବଲସନ୍ ପୁରା, ଜାନିଛ। ତ ଆମେ କିନି ଯେନ୍ ଟୁକିଲ୍କେ ବି ଯଦି ଭଲ୍ ପାଏସୁଁ ନି, ସେ ଯେନ୍ତା ବି ଦିଶୁଥାଉ, ଲେକିନ୍ ତାର୍ ଆଗରେ ପୁରା ମାନେ ଶ୍ରୀଦେବୀ ତୁଚ୍ଛା ଲାଗ୍ବା, ଜାନିଛ କିନି। ଆର୍ କିଏ ତମକେ ଭଲ୍ ନାଇଁ ଲାଗେ, ତମକେ ଖାଲି ଲାଗ୍ବା ଯେ କିନି ସେ ହିଁ ସବସେ ସୁନ୍ଦର୍ ଅଛେ ବୋଲିକରି। ଆମେ ଯାହାକେ ଭଲ୍ ପାଏସୁଁ କିନି, ସେଟାକେ ଆମେ ମାନେ ଦୁନିଆର ସବକର୍ନୁ ସେ ହିଁ ସୁନ୍ଦର୍ ଦିଶି। ଲୋକର୍ ନଜରରେ ନାଇଁ ଦିଶେ, କାରଣ ଲୋକ୍ ତାହାକେ ଭଲ୍ ନାଇଁ ପାଅନ୍। ତ ହେଇ ଜିନିଷଟା ଏ ବଲ ତ। ତାପରେ ଇନ ମୁଇଁ ଚାହା ଟିକେ ବନେଇ ପକଉଛେଁ। ସେଦିନ ଯେନ୍ ମିଠା ବନେଇଥିନି କିନି, ଗ୍ରାଇଣ୍ଡର୍ ଜାର୍ରେ ଥିଲା ଚିନି ଟିକେ, ତ ସେ ଚିନିକେ ଏଖା ଖଲଖଲେ କରି ଦେଇଦେନି, ପାଏନ୍ ଟିକେ ଦେଇକରି, ଆର୍ ବାସି ଗାବି ଦେଲି। ଏବେକାର ଲାଗି ବାସି ଏଖା, ଆରୁ ଚନା ଆଲୁ ଟିକେ ସିଝାମି, ଆରୁ ଟିକେ ତୁନ୍ ରାନ୍ଧମି ବଲ ତ, ଆର୍ ଖାଇ କରି ଯିମି। ସବୁ କାମ୍ ସାରୁ ସାରୁ କେ କିନି କେତେ ଜଲ୍ଦି 10-11 ବାଜି ଯାଏସି, ସୋର୍ ବି ନାଇଁ ମିଲେ। ତ ଆଏଜ୍ କିନି ମୁଇଁ ଭୁଜା ଟିକେ ବି ଭାଜ୍ମି। ତ ଇନ ତାପରେ ଖୁରି ଗିନା ଗ୍ଲାସ୍ ମାନେ ଦେଖୁଛ କିନି ମୋର୍ କାଣା କହେମି, ଇନ ସେନ ସବୁ ପକା ହେଇଥିସି, ଯେତେ ଜାଗା ହେଲେ ବି କମ୍ ପଡ଼ିଯାଏସି। ତ ତ ଜଲ୍ଦି ସେ କରିକିନି ମୁଇଁ ଭୁଜା ଭାଜବାର୍ ପ୍ରିପାରେସନ୍ କରି ପକାସି। ଭୁଜା ଟିକେ ଖାଇବାର୍ ମନ୍ ଅଛି। ଆଏଜ୍ କା ଲେସୁନ୍ ନାଇଁ ଦିଏନା, କାରଣ ଆମର୍ ତି ଆଏଜ୍ ଲେସୁନ୍ ନାଇଁ ନା, ହେଥିର୍ ଲାଗି। ତ ଲେସୁନ୍ ନାଇଁ ଦିଏନା। ସବୁ ଜିନିଷ୍ କିନି ସରି ସରି ଯାଏସି ଜଲ୍ଦି ଜଲ୍ଦି, କାଏଁ କରମି ହେଲେ ମୁଇଁ କହ? ତ ଇନ ତେଲ୍ କେ ରୁକିଦେନି ଡବାରେ, ଆରୁ ତେଲ୍ ଯେନ୍ ରଚି ବାଗି ଥିବା କିନି ହେ ତେଲ୍ ରେ ବନାମି। ତ ଇନ ଜଲ୍ଦି ଜଲ୍ଦି ସେ ମୁଇଁ କାମ୍ କରି ଦଉଛେଁ। ଆୟୁ କିନି ଏଜ୍ ଫେର୍ ଆସିକରି ପଚରାଲା, "ମା, ଏଜ୍ କାଣା ବନଉଛେ?" ମୁଇଁ କହେଲି, "ଆଜ୍ ଭୁଜା ଭାଜ୍ମି।" ତ ସେ କିନି ହେନ୍ତା ହେଲେ ମୁଇଁ ଚାହା ନାଇଁ ପିଆନା, ମୁଇଁ ଖେତ୍କେ ଟିକେ ଯାଉଛେଁ। ତ ତାର୍ ଦଦା କିନି କହିଥିଲେ ଯେ ଖେତ୍କେ ଟିକେ ଆସ୍ବୁ ଆର୍ କପା ଟିକେ ଆନି ଲାଗ୍ବୁ ବଲିକିନି, ହେଥିର୍ ଲାଗି ସେ ହେଟା ଯିମି କହୁଥିଲା କହ। ତ ଇନ ତାପରେ ଚନା ଟିକେ ତ ବୁତରେଇ କରି ରଖିଦେଇଛେଁ, କଲା ଚନା କାଲିରୁ। ଆରୁ ଆଜି କିନି ବସ୍ ଆଲୁ ଦୁଇଟା ଦେମି, ଆରୁ ଆଲୁ ଗୁଟେ ଦେମି ବଲ ତ, ଦୁଇଟା ଆଲୁ କେ ଖାଏବା କହ? ଦୁଇଟା ଆଲୁ ବି, ଗୁଟେ ଆଲୁ ବି ବଡ଼ଟା କିନି ବେଶୀ ହେଇଗଲା, ଛୋଟ୍ଟା ଗୁଟେ ହେବାର୍ କଥା ବଲ ତ। ଫିର୍ ବି ଆମର୍ ଘରତି ଖାଇଦେସୁଁ ହେନ୍ତା ଚନା ଚୁନି ହେଲେ କିନି ଆମେ ପିଆଜ୍ ଟିକେ, ଏଟା ଲେମ୍ବୁ ଟିକେ ଚିଟକି କରି ବି କିନି ଖାଇଦେସୁଁ, ଭଲ୍ ଲାଗ୍ସି ଖାଏବାରେ। କାଣା ପାରଙ୍ଗମ ଆମେ କମ୍ କେଁ ବଲଛ କାଏଁ? ଖାଲି ଆମେ ଇଟା ଖାଲି ଖାଉଥିସୁଁ, ଜାନିଛ, ଦିନ୍ ରାଏତ୍ ଖାଲି। ଆରୁ ଦେଖ, ଆମେ ଭ୍ଲଗ୍ ଭିଡ଼ିଓ ବନଉଛୁଁ ତ ରାନ୍ଧବାଟା, ଖାଏବାଟା, ଆମେ ଡେଲି ଡେଲି କାଣା କରୁଛୁଁ, କାଣା ନାଇଁ କରୁଛୁଁ, ଇ ସବୁ ଜିନିଷ୍ ଏଖା ଦେଖାସୁଁ କହ। ତ ଇ ସବୁ ଜିନିଷ୍ ହିଁ ଥିବା, ଆରୁ ଅଲଗା କିଛି ତ ଥାଏ ନାଇଁ। ତ ଇନ ତାପରେ ଚାହା କିନି ଉତରା ନେଇଛି କିନି ମୁଇଁ ସେଟା ବି ଡେବ୍ରି ହାତେ ଧରି ଦଉଥିନି, ଜାନିଛ। ଡେବ୍ରି ହାତେ ଧରି ଗରମ୍ ଗରମ୍ ଚାହା ଗଞ୍ଜକେ ଧରଲେ ମୋର୍ ହାତ୍ ନାଇଁ ପୁଡ଼ିଯିବା? ଏତ୍କି ତ ଥଣ୍ଡା ନାଇଁ ଲାଗ୍ବା? ତାହେଲେ ଇଥର କିନି ଆମର୍ ରନ୍ଧା ଘରେ ବି ଆସୁଛେ ବେଲକେ କିନି ଯେନ୍ ସୂର୍ଯ୍ୟର କିରଣ ଯେନ୍ ଆସୁଛେ ବେଲକେ କିନି ହେତେ ଥଣ୍ଡା ନାଇଁ ଲାଗ୍ବାର୍। ଆରୁ ବିନା ସୁଟରରେ ବି ରନ୍ଧା ଘରେ ଠିଆ ହେଇ ହଉଛେ। ଯେନ୍ ଭିତରେ ରନ୍ଧା ଘର ଥିଲା କିନି ସେନିକେ ବିନା ସୁଟର କି ଶାଲ୍ ଗୁଟେ ଘୁଡ଼େଇ ନାଇଁ ହେବା ବେଲେ କିନି ଠିଆ ନାଇଁ ହଉଥିଲା, ବେଲେ ଏନ୍ତା ଟିକେ ଥଣ୍ଡା ଲାଗୁଥିଲା କହ। ତ ଚୁଇଲ୍ ଗୁଟେ ତ ବନେଇଛେଁ, ଏଥର ମୁଇଁ ଦୁଆରେ ରାନ୍ଧମି ନା। ଚୁଇଲ୍ ହେଲା ପରେ ସବୁଦିନ୍ ସବୁଦିନ୍ ଦୁଆରେ ରାନ୍ଧମି, ଟିକେ ଟିକେ ଟାଇମ୍ ବାହାର କରିକିନା ଆରାମସେ ଆରାମସେ କରି। ଘରେ ତୁନ୍ ତୁନା ଟିକେ ରାନ୍ଧମି ପଛେ, ବାହାରେ ନା ଭାତ୍ ଟିକେ, ଦାଇଲ୍ ଟିକେ, ଏନ୍ତା କାଣା ଟିକେ ବନେଇ ହେବା ହେ କିନି। ତାପରେ ଆଲୁ ଟିକେ, ପାତଲ୍ ଘଣ୍ଟା ଟିକେ ପୁଡ଼େଇ ହେବା, ଇ ସବୁ ଜିନିଷ୍ ଏକା ଭଲ୍ ଲାଗ୍ସି। ତାପରେ ଅଦା କିନି ମିଲି ନାଇଁ ଥିଲା ମତେ, ତ ଅଦା ଏବେକା ଦେଇଛେଁ, ଆର୍ ଟିକେ ପଛେ ଆର୍ ଟିକେ ଡବକେ ଦେମି। ଅଦାକେ ରେତି କରି ଦେଇ ଦେଇଛେଁ ବଲ ତ। ଇନା ଖୁବ୍ ଦିନ୍ ହେଲାନା ଅଦା ଆନ୍ଲାଟା ବି ଖରାପ୍ ହେଇଯିବା ନାଇଁ ହେଲେ, ଚାହା ନାଇଁ ବନେଇ ବନେଇ ନାଇଁ ଖାଇଲେ। ତ ଇନ ଲେସିଙ୍ଗା ପତର୍, ମିର୍ଚା, ପିଆଜ୍ ଦେଇକରି ଭାଜିଦେନି। ଭାଜି ଦେଲା ପରେ ଇନ ହଲ୍ଦି ପାଉଡର୍, ତାପରେ ଜିରା ଧନିଆ ପାଉଡର୍, ଜିରା ଧନିଆ ପାଉଡର୍ ବି ସରିଗଲା ନା, ଆରୁ ମିର୍ଚା ଦେଇକରି ଇଥର ଫେର୍ ବନାମି, କାଲ୍କେ ବନାମି ନା, ଏଛନ୍ ତ ଟାଇମ୍ ନାଇଁ ମିଲବାର୍। ତ ଇନ ତାପରେ ଭୁଜା ଦେଇଦେନି, ଭୁଜା ଦେଇକରି ଇଟାକେ ମିକ୍ସ, ମିକ୍ସ, ମିକ୍ସ ଆଣ୍ଡ ମିକ୍ସ। ତାପରେ ଆମେ ଖାଇଂ, ଖାଇଂ ଆର୍ ଖାଇଂ, ଆର୍ କାଣା ତାଲି। ତ ଇନ ଟିକେ ଭୁଜାକେ ଟିକେ ଭାଜିଦେଲି। ତାପରେ ଇନ ସେ ଯେନ୍ ଚାହା ନିକେ ସେଟାକେ ଫେର୍ ଟିକେ ବାଗି ଡବକେ ଦେଇଛେଁ। ସେ ଆଡ଼େ ଆଲୁ ଚନା ବୁତରାଲାଟା ଥିଲା କିନି ସେଟାକେ କରେଇରେ ପାଏନ୍ ଟିକେ ଦେଇକରି ସେ ରଖିଦେଇଛେଁ ବଲ ତ, ସେଟାକେ ଧୁଇମି ଆର୍ ସେଟାକେ ସିଝାମି ବଲ ତ। ଆରୁ ହେନ୍ତା ହେନ୍ତା ଯେ ସିଝାଲେ କିନି ସେ ଆଲୁ ବି ମଇଲା ଆର୍ ସେ ଚନା ବି ମଇଲା, ବହୁତ ମଇଲା ହେଇଯାଏସି, ତ ହେଥିର୍ ଲାଗି। ତାରପରେ ଇନ ଭୁଜା କାଢ଼ିନି, ଚାହା କାଢ଼ିନି, ଆୟୁ, ଅଂଶିକା ସମସ୍ତେ ଆମେ ତିନ୍ ଜଣ ଏକା ସଙ୍ଗେ ଖାଇକରି ଦୁଇ ଜଣକେ ବଟେଇଦେମି। ଆରୁ ତାପରେ ମୁଇଁ 11 ବଜାର ବସ୍ରେ ଯିମି କହ। ତ ଘରର୍ କାମ୍ ତ ସାରି କରି ଯିବାକେ ପଡ଼୍ସି। ଯାହିଁ ବି ଯିବ, ଘରର୍ କାମ୍ ସାରି କରି ଯିବ, ଆସ୍ଲା ପରେ ଫିର୍ ଘରର୍ କାମ୍ ସାରବ। ତମେ ଯାହା ବି କାମ୍ କରନି କେଁ, ତମେ କଲେକ୍ଟରର ଚାକିରି ବି କରନି, ଘରର୍ କାମ୍ ତ ଇଟା କରବ ଏଖା କରବ, ଇଟା ତମକେ ଭଗବାନ୍ ଲେଖି ଦେଇଛେ। ପିଲାମାନେ ବାହାରୁ କାମ୍ କରି କରି ଆସିଲେ କିନି ଛନେ ବସି ପାରସନ୍, ଟୁକିଲ୍ ମାନେ କିନି ବାହାରୁ ଯାହିଁରୁ ବି ଆସିଲେ କିନି ସେମାନେ କେତେବେଲେ ବି ବସି ନାଇଁ ପାରନ୍। ପହେଲା କିନି ସେମାନେ ବାଥରୁମ୍କେ ନାଇଁ ଯାଇ କରି କିନି ଫ୍ରେଶ୍ ହେବା ଲାଗି କହ, ମୁହଁ ମୁହାଁ ଧୁଇବା ଲାଗି କହୁଛେଁ, ପହେଲା ରନ୍ଧା ଘରକେ ଡୁଙ୍ଗବେ ଯେ ରନ୍ଧା ଘରେ କେଁ କେଁ କାମ୍ ଅଛେ, ବାକି କାମ୍ ପଛେ କରି ହେବା କହ, ହେଥିର୍ ଲାଗି। ତାରପରେ ଇନ ଦେଖୁଛ କିନି ବୁଆ ଗୋ, ଟୁଣ୍ ଏ କି ମସିନରେ ଯେନ୍ ବତରେ ଟୁଣ୍ ପୁଚକୁଛେ ଯେ। ତ ଇନ ତାପରେ ଭୁଜା ଆରୁ ଚାହା। ତ ଇନ ତାପରେ ଆୟୁକେ ଆର୍ ଅଂଶିକାକେ କିନି ମିର୍ଚା ଗୁଟେ ଧରରେ ଖବେଇନି। ତ ସେ ଦୁଇଟାର ମୁହୁଁ ଦେଖ। ତାପରେ ମୁଇଁ ଖାଇ ଦେଇଥିଲି, ରାଗ୍ ବନେ ଲାଗୁଥିଲା ଜାନିଛ। ଆରୁ ରାଗ୍ ରାଗ୍ ହେଇଥିବାର୍ ଚାହା ଟିକେ ସେନ ପିଇଦେବନି, ଏନ୍ତା ଲାଗ୍ସି, ଖତରା ଲାଗ୍ସି। ଘାଏ ଟ୍ରାଏ କରନୁ। ଧୁଇ କରି ସିଝେଇଥିଲେ ବି କିନି କେନ୍ତା ପେନ୍ ବାହାରୁଛେ, କାଣା କହେମି। ତ ଇନ ତାପରେ ଚନାକେ କିନି ଫେର୍ ଥରେ ଧୁଇଦେନି, ଆରୁ ଆଗରୁ ପେନ୍ ନିଝରେଇ ଦେଇଥିନି ନା, ଫେର୍ ଥରେ ଧୁଇ କରି ଫେର୍ ଥରେ ଇଟା ନିଝରାନି। ଆଉ ଇନ ଚନାରେ କିନି ଗୁଡ଼ି ଗୁଡ଼ା ଅଛି କିନି ବୋଲିକରି ବାଛି କରି ବେଟି ଦଉଛେଁ। ଚାହା ପିଲା ଖୁରି କିନା କିନି ଆଜ୍ ଆୟୁ ଧୁଇ ଆନଲା। ଯେନ୍ ଦିନ କିନି ଯେନ୍ ଲାଷ୍ଟରେ ଚାହା ପିଇ ସାରସି ପରେ ସେ କିନି ସେ ସବୁ ଲୋକର୍ ଚାହା ପିଲା ଖୁରି କିନା ଧୁଇ ଆନସି। ଆମର୍ ଘରେ ହେଟା ହିଁ ରୁଲ୍ ବନା ହେଇଛେ ଏବେ। ଅଂଶିକା ଆଗ ଯଦି ପିଇବା ବେଲେ କିନି, ଆୟୁ ଯଦି ପଛେ ପିଇବା ତ ଆୟୁ ଧୁଇ ଆନବା, ମୁଇଁ ଯଦି ପଛେ ପିଇମି ତ ମୁଇଁ ଧୁଇ ଆନମି। ତ ଇନ ଜିରା ଟିକେ ଦେଲି, ଜିରା ଦେଇ ସାରଲାକେ ପିଆଜ୍ ଦେଲି, ପିଆଜ୍ ପୁରା ବଡ଼ଟା ଗୁଟେ ଦେଇଛେଁ। ତାପରେ ଇନ ଲେସିଙ୍ଗା ପତର୍, କଞ୍ଚା ମିର୍ଚା ଦୁଇଟା, ଇନ ମାନେ ଏନ୍ତା ହି ନର୍ମାଲ୍ ଭଜା ଯାଏସି ବଲ ତ, ମୁଇଁ ଖାଲି ଭଜା କରମି, ଝୋଲ୍ ନାଇଁ କରେ। ଆରୁ ଇ ଜିନିଷଟା କିନି ଆମର୍ ଘରେ ବହୁତ ପସନ୍ଦ ସବକେ, ଜାନିଛ, ମୋର୍ ବାପା ଘରେ ବଲ ତ ଇନ ନେଇସେ। ତାପରେ ଆଲୁକେ କିନି ଇନ ଟିକେ ଚିଟକି କରି ରଖିଦେଇଛେଁ, ଚିଟକି କରି। ତାପରେ ପାତଲ୍ ଘଣ୍ଟାକେ ବି ଟିକେ ବାଗି କାଟିଦେସି, ଆରୁ ଫାଲେ ବାଗି ଟିକେ ବାଗି ରଖିଦେଇଥିମି, କାଲ୍‌କେ କାମ୍ ଦେବା, ହେନ୍ତା ଭାବୁଛେଁ ତ। ମୁଇଁ ଗୁଟେ କେନ୍ତା ଲୋକ୍ ଦେଖୁଛ, କାଲ୍‌କେ କାଣା ଆର୍ ଛନ୍‌କେ ଚାଟ୍ ବନାମି ବୋଲିକରି ଟିକେ ଆଶ୍ ମୋର୍ ଭିତରେ ଥିସି, ଆର୍ ହେଥିର୍ଲାଗି ରଚି ବାଗି ଦେଖୁଛ ରଖିଦେଇଛେଁ, କାଲ୍‌କେ ଆର୍ ଛନ୍‌କେ ଭେଲ୍ କାଣା ବନାମି ବୋଲିକରି। ତ ଇନ ତାପରେ ପାତଲ୍ ଘଣ୍ଟା ଦେଇଦେନି। ଆଏଜ୍ ମସଲା ନାଇଁ ଦିଆ, ମସଲା ଗୁଣ୍ଡରେ ରାନ୍ଧମି। ମସଲା ଗୁଣ୍ଡ ଖୁବ୍ ଦିନ୍ ହେଲେ କିନି ଖରାପ୍ ହେଇଯାଏସି, ହେଥିର୍ଲାଗି ମସଲା ଗୁଣ୍ଡକେ ୟୁଜ୍ କରି ପକଉଛେଁ। ବାଟ୍ଲା ମସଲା ଅଛେ, ଫେର୍ ବି ମୁଇଁ ମସଲା ଗୁଣ୍ଡକେ ୟୁଜ୍ କରି ପକଉଛେଁ। ତ ଇନ ନୁନ୍ ଦେଇଦେନି, ତାପରେ ଟିକେ ବାଗି ଭାଜିଦେନି। ଭାଜି ହେଲା ପରେ କିନି ଇନ ବଟା ମସଲା ଯେନ୍, ସରି, ମସଲା ଯେନ୍ ନାଇଁ କେଁ, ଗୁଣ୍ଡ ମସଲା, ଜିରା, ଧନିଆ ଆର୍ ମିର୍ଚା କେ ଇଟା ଗୁଣ୍ଡ କରିଥିନି। ଆର୍ ଇଟା ମିକ୍ସ ମସଲା, ଯେନ୍ଟା କି ଆମେ ହଲ୍ଦି ପାଉଡର, ମିର୍ଚା ପାଉଡର, ତାପରେ କଲର୍ ପାଉଡର, ଇଟା ସବୁ ଥିସି ଏନ, ଲେସୁନ୍, ଅଦା ସବୁ ଥିସି ନା ବଲ ତ। ତ ହେଟା ଘିନି ଆନିଥିଲେ ତ ବହୁତ ଦିନ୍ ହେଲେ ଖରାପ୍ ହେଇଯାଏସି, ଆର୍ ହେଥିର୍ଲାଗି ମୁଇଁ ଟିକେ ଟିକେ ସାରେଇ ଦଉଛେଁ। ଏନ୍ତା ଯେନ୍ ଯେନ୍ ଜିନିଷ୍ରେ କିନି ବିନା ମସଲାରେ ବି ଭଲ୍ ଲାଗ୍ବା, ବଟା ମସଲାରେ ଭଲ୍ ଲାଗ୍ବା, ସେ ଜିନିଷ୍ଟା ଦେଇକରି ଏନ୍ତା ମୁଇଁ ବନେଇ ଦେସି। ତ ଆଏଜ୍ ଆମର୍ ଘରେ ଇ ଚନା ଭଜା ଟିକେ ଆରୁ ପଖାଲ୍ ଯେନ୍ ବାସି କରିଥିନି, ତ ହେଇଟା ତ ଜଲ୍ଦି ସରିଗଲା, 10:30 ବେଲକେ ମୁଇଁ ସାରି ଦେଇଥିନି ନା। ତାପରେ ଖାଇ ପିଇ କରିକିନି ମୁଇଁ ଜଲ୍ଦି ସେ ବାହାରିମି। ତ ଇ ଭିଡ଼ିଓରେ ଆପଣମାନଙ୍କୁ ଦେଖବାର୍ ଲାଗି ନାଇଁ ମିଲେ ଯେନ୍ ମୋର୍ ଗୋଲ୍ଡ ଆନି ଯିବାରଟା। ଆପଣମାନେ କିନି ମୋର୍ ପ୍ରିଦେବ ସମ୍ବଲପୁରୀ ଭ୍ଲଗ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେଇଥନ୍, ଦେଖିବେ ସେନ ଆସବା ସନ୍ଧ୍ୟାରେ 4, 4:30 ବଜେ ମୁଇଁ ପୋଷ୍ଟ କରସି ଭିଡ଼ିଓ, ତ ସେନ ଯାଇକରି ଆପଣମାନେ ଦେଖିପାରବେ। ତ ମୁଇଁ ବି ଏକ୍ସାଇଟମେଣ୍ଟରେ ପାଗଲ୍ ହେଇଯାଉଛେଁ ଯେ କେନ୍ତାଟା ଆସ୍ବା ସେ ମୋର୍ ଗୋଲ୍ଡର ରିଙ୍ଗ। ମୁଇଁ କାରଣ ଡିଜାଇନ୍ କିଛି ନାଇଁ ଦେବା, ତମକେ ଯେନ୍ତା ଭଲ୍ ଲାଗ୍ବା ଗୁଟେ ଭଲ୍ ଡିଜାଇନ୍ ଗୁଟେ ଦେଖିକରି କହେବ ବୋଲିକରି, କରବ ବୋଲିକରି ବୋଲ ତ। ତ ହେନ୍ତା କହିଦେଇଛେଁ, ତ ଦେଖୁଁ ଫେର୍ କେନ୍ତାଟା ହେବା ଯେ ମତେ ବି ଖୁସମ୍ ଖୁସ୍ ମନ୍ ଭିତରେ ଭିତରେ ଗୁଟେ ଅଲଗା ପ୍ରକାର ଭାବନା ଆସୁଛେ ଯେ କେନ୍ତାଟା ବନିଥିବା ବୋଲିକରି। ତ ଭିଡ଼ିଓଟାକେ ଇନ ଏଣ୍ଡ କରସିଁ ଭାଇନା ମାନେ, ଦେଖା କରମି ଫେର୍ ଗୁଟେ ଭିଡ଼ିଓରେ।